ଆଜି ମଙ୍ଗଳବାର, 4 ତାରିଖ, ଆପଣମାନେ ଦେଖିପାରୁଥିବେ, ଆମେ ଅଛୁ ବରଗଡ଼ର କଲେକ୍ଟର ଅଫିସ ପରିସରରେ। ଇନକେ ଚାଷୀମାନେ ଆସିକିରି ପହଞ୍ଚିଛନ୍, କାଣା ଗୁଟେ ଦାବି ଧରିକିରି। ଆମେ ତାଙ୍କନୁ ସିଧାସଳଖ କଥାବାର୍ତ୍ତା ହେମା ଆଉ ଜାନବାର ଚେଷ୍ଟା କର୍ମା କାଣା ରହିଛେ ତାଙ୍କର ଦାବି। ଜୁହାର, ଆପଣମାନେ ଦେଖବାର ମୂଲ କରିଦେଲେନ, ବରଗଡ଼ର ଟିକିନିକି ଇନଫରମେସନ ଦେବାର ଚେଷ୍ଟା କରୁଥିବାର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍। ବର୍ତ୍ତମାନ ଆମେ କଥାବାର୍ତ୍ତା ହେମା, ପଚରାମା। ଆଜ୍ଞା, ଆପଣଙ୍କ ନାଁ ପରିଚୟ ଦେବେ, କେନୁ ଆଇଛନ୍, କାଣା ଦାବି ଦେଇକିରି ଆଇଛନ୍? ଆମେ ଆଇଛୁଁ ବରାଗୁଡ଼ାନୁ, ବରାଗୁଡ଼ା ସବଜି ମାର୍କେଟନୁ ଆଇଛୁଁ। ଆମର ଇ ଯୋଉ କଲେକ୍ଟର ଇଟା ଯାଇକରି ହାକ୍ କରବାର୍ ଲାଗି ପଠେଇଛନ୍ ମାର୍କେଟକେ, ସେଟା ଆମେ ମନା କରବାର୍ ଲାଗି ଆଇଛୁଁ। କାଣା ଅସୁବିଧା ହଉଛି? ଅସୁବିଧା ହଉଛେ, ଚାଷୀମାନେ ଆମେ ମିଶିକରି ଗୁଟେ ବଜାରଟେ ଏଟା ବସେଇଛୁଁ। ସେ ବଜାରକେ ଏଟା ଗଭର୍ନମେଣ୍ଟକେ ନେବାର୍ ଲାଗି ବ୍ଲକ ସ୍ତରନୁ ଏଟା ନୋଟିସ୍ ହେଇଛେ ହାକ୍ କରବାର୍ ଲାଗି। ସେଟାକେ ଆମେ ବନ୍ଦ କରବାର୍ ଲାଗି ଚାହୁଁଛୁଁ, ଆମକୁ ଅସୁବିଧା ହେବା ସେଥିର୍ ଲାଗି। ଆପଣ କାଣା କହିବେ? ଆଜ୍ଞା, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍ ଆମର ନମସ୍କାର। ଆମେ ବରାଗୁଡ଼ା ଆଉ ଜମୁଡାର ଦୁଇ ପଞ୍ଚାୟତର ମିଳିତ ହିସାବେ ଆମର ଗୁଟେ ମାର୍କେଟ ଚାଲିଛେ। ଆର୍ ଆମେ ଆଜି ବ୍ଲକ ତରଫନୁ ଗୁଟେ ନୋଟିସ୍ ଦେଇଥିଲେ କାଲକା ଯେ 6 ତାରିଖ ଦିନ ଆମର ହାକ୍ କରବାର୍ ଲାଗି, ସେମାନେ ନିଲାମ କରବାର୍ ଲାଗି। ବେଲେ ଆମେ ଦୁହି ପଞ୍ଚାୟତର ଚାଷୀମାନେ ସବୁ ଇଟା ଆସିଛୁଁ, ଆମର ଇ ହାକ୍‌କେ ବନ୍ଦ କରବାର୍ ଲାଗି ଆମେ। କାଣା କହିବେ ଆପଣ? ଇଟା ଆମର ଯେନ୍ ବରାଗୁଡ଼ା ମାର୍କେଟ ଯେନ୍ ବସିଛେ, ଇଟା ଦୀର୍ଘ 27 ବରଷ ହେଲାନ ବସିଛେ। ସେଟାକେ ତାର୍ମାନେ ବ୍ଲକ ଥ୍ରୋରୁ ନେଇଯିବାର୍ ଲାଗି ଚେଷ୍ଟା କରୁଛନ୍, ବେଲେ ଆମର ଚାଷୀ ହିସାବେ ରହିପାରିଲେ ମାର୍କେଟଟା ଠିକ୍ ହେତା, ହେଥିର୍ ଲାଗି ଆମେ ସଭେ ଆସିଛୁଁ। ଦାବି ପତ୍ର ଦେଲେନ? ନୁହେଁ ଦେବାର୍ ତାହେଲେ ଦେମୁ। ହଁ, ଦେବ। ଆପଣମାନେ ଦେଖୁଥିଲେ, ବରହାଗୁଡ଼ାରୁ ଆସିଛନ୍ ଚାଷୀମାନେ। ବରହାଗୁଡ଼ାରେ ଯେନ୍ ବଜାର ଲାଗୁଛେ ପନିପରିବାର, ସେଟା ଉଠେଇ ନିଆଯିବା ବୋଲିକିରି ଗଭର୍ନମେଣ୍ଟ ଆଡ଼ୁ କୁହାଯାଉଛେ ବୋଲିକିରି ସେମାନେ ସେ ତାର୍ ପ୍ରତିବାଦ କରୁଛନ୍, ସେମାନେ ନା ଉଠାଯାଉ ବୋଲିକିରି ସେମାନେ ଦାବି କରୁଛନ୍। ଆଗକେ ଦେଖବାର୍କେ ରହେଲା ଇ ଉପରେ ଜିଲ୍ଲା ପ୍ରଶାସନ କେନ୍ ଭଳିଆ ଷ୍ଟେପ୍ ଆକ୍ସନ୍ ନଉଛନ୍।